ଜୁହାର, ଜୟ ମା ସମଲେଇ। ଆସୁନ୍ ଦେଖମା ଆଜି ଆର୍ ଗୁଟେ ଭାଇରାଲ ଶାଢ଼ୀ, ଯେନ୍ଟା କି ମହୁଲ ବୁଟା ଥିମ୍ସରେ ଅଛେ। ଓହୋ, ଏଇଟା ମହୁଲ ବେଟାର। ଏଇଟା ମହୁଲ ବେଟା ଥିମ୍ସରେ ଅଛେ। ଇତାର କଲରଟା ହଉଛେ ରେଡ୍ ଆର୍ ବର୍ଡରଟା ହଉଛେ coffee border. Coffee. Red coffee border, rudraksha border ହେଇଛେ। ହାଫ ଟିସୁରେ ଏଇ ଶାଢ଼ୀ ତିଆରି ହେଇଛେ। ତ ଏଇଟା ହାଫ ଟିସୁରେ ଅଛେ ନା? ହାଫ ଟିସୁରେ ଅଛେ। ଏଇଟା ଦେଖୁନ୍, ମହୁଲ ବେଟା ଥିମ୍ସରେ ଅଛେ। ଇତାର ଆଞ୍ଚଲ ଟିସୁ ଆସବା, ଆଉ ବର୍ଡରଟା ବି ଟିସୁ ଆସବା। ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଆଞ୍ଚଲ। ଇତାର ବ୍ଲାଉଜଟା ୱାର୍କରେ ଆସବା। ଓ, ବ୍ଲାଉଜଟା ୱାର୍କ ଆସବା। ଠିକ ଅଛି। ୱାର୍କରେ ଆସବା। ତାର ସାଙ୍ଗେ ବର୍ଡର ବି କୁମ୍ଭ ସାଙ୍ଗେ ଆସବା, ନା? ବ୍ଲାଉଜର ବର୍ଡରଟା କୁମ୍ଭରେ ଆସବା, ଯେନ୍ଟା କି ଡିଜାଇନ ବହୁତ ବଢିଆ ଡିଜାଇନ ତିଆରି ହେଇପାରବା। ଇଟା ତାର ବଡିଟା ଦେଖୁନ୍। ଦେଖୁନ୍ ଆଜ୍ଞା, ମହୁଲ ବେଟା ଶାଢ଼ୀରେ ରେଡ୍ କଲର ଉପରେ କଫି ବର୍ଡର, ତାର ସାଙ୍ଗେ ହାଫ ଟିସୁ ଆସବା। ଆମର ଚ୍ୟାନେଲ।